ଜୁହାର, ସମସ୍ତଙ୍କୁ ଜୁହାର। ଆଉ ତମେ ସମସ୍ତେ କେନ୍ତା ଅଛ? ମୁଇଁ ଭଲ୍ ଅଛେ। ଫିର୍ ଥରେ ମୋର୍ ନୂଆ ବ୍ଲଗ୍ ରୀତା ସମ୍ବଲପୁରୀରେ ମୁଇଁ ଫିର୍ ଥରେ ଆସୁଛେ। ଆଉ ସମସ୍ତେ ମତେ ଲାଇକ୍ କରବ, ସବସ୍କ୍ରାଇବ୍ କରବ, ଆଉ ତମର୍ ଦୟାରୁ ମୁଇଁ ଯେନ୍ତା ଆଗକେ ବଢ଼ି ପାରମି। ଫିର୍ ଥରେ ମୋର୍ ଚ୍ୟାନେଲ୍କେ ମୁଇଁ ଓପନ୍ କରବାର୍ ଲାଗି ଯାଉଛେ। ଆଉ ମୋର୍ ବହୁତ୍ ପ୍ରୋବ୍ଲେମ୍ ହେଲା, ହେଥିର୍ ଲାଗି ବି ମୁଇଁ ନାଇଁ ବନଉଥିଲି। ମଝାରେ ବହୁତ୍ ପୁରା ଗୁଟେ ବର୍ଷ ପୁରାପୁରି ଇଏ ହେଇଗଲା। ମୁଇଁ ପୁରା ମେଡିକାଲରେ ସବୁ ଯେତେ ମୋର୍ ଟାଇମ୍ ଇଏ ହେଇଗଲା। ଆଉ ଉପରବାଲା ପ୍ରଭୁଙ୍କର୍ ଦୟାରୁ ସବୁ ଠିକ୍ ହେଲା। ହେଥିର୍ ଲାଗି ମୁଇଁ ଫେର୍ ଥରେ ଆଉ ଗୁଟେ ଚ୍ୟାନେଲ୍ ଖୋଲୁଛେ, ମୋର୍ ସେହି ଚ୍ୟାନେଲ୍କେ ମୁଇଁ ଫେର୍ ଇଏ କରୁଛେ। ଆଉ ତମର୍ ମାନଙ୍କର୍ ଦୟା, ତମର୍ ମାନଙ୍କର୍ ସବସ୍କ୍ରାଇବ୍ ଆଉ ଲାଇକ୍ ମତେ କରବ। ଆଉ ଛୋଟ୍ ଛୋଟ୍ ଗୁଟେ ଗୁଟେ ଭିଡ଼ିଓ ଛାଡୁଛେ, ବେଶୀ ବେଶୀ ନାଇଁ, ଟିକେ ଟିକେ ଛାଡ଼ମି। ଆଉ ଟିକେ ଟାଇମ୍ ତ ଲାଗ୍ବା, ହେଲେ ବି ଟିକେ ଟିକେ ଛାଡ଼ମି। ଆଉ ଘରର୍ ବି ଦେଖାମି, ବାହାରର୍ ବି ସବୁ ଟିକେ ଟିକେ ଦେଖାମି। ମୁଇଁ କେନ କାମ୍ କରୁଛେଁ ଯେ ବି ଦେଖାମି, ଆଉ ସବୁଟା ଟିକେ।